ନମସ୍କାର, ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ମୁଇଁ ସବ୍ୟସାଚୀ ମିଶ୍ର ଆଜିର ଭିଡ଼ିଓକେ ଆପଣଙ୍କୁ ସ୍ୱାଗତ କରୁଛେ। ଆପଣମାନେ ବହୁତ ଭଲସେ ଜାଣିଥିବେ, ଆପଣ ନିଜେ ବି ଆଗରୁ ବହୁତ ଟାଇମ୍ ଫେସ୍ କରିଥିବେ ଏଇ ଜିନିଷକେ କି ଆମେ ଯେତେବେଲେ ବି ସତ୍ କହେବାକେ ଚେଷ୍ଟା କରସାଁ, ସେତେବେଲେ ବହୁତ ଲୋକ ଅଛନ୍ ଯେନ୍ମାନେ କି ଆମକେ ମିଛ୍ ବୋଲିକିନା ପ୍ରୁଭ୍ କରବାକେ ଚେଷ୍ଟା କରସନ୍ କି ଆମେ ମିଛ୍ କହୁଛେଁ ବୋଲି ପ୍ରୁଭ୍ କରବାକେ ଚେଷ୍ଟା କରସନ୍। ଆଉ ଆମେ ଯେତେବେଲେ ନିଜର ଅଧିକାର ଲାଗି ଲଢ଼େଇ କରସାଁ, ନିଜର ଅଧିକାର ସାଙ୍ଗେ ସାଙ୍ଗେ ସାମ୍ନା ବାଲାର ଅଧିକାର ଲାଗି ବି ଲଢ଼େଇ କରସାଁ କି ନାଇଁ, ସାମ୍ନା ବାଲା ପ୍ରତି ଅନ୍ୟାୟ ହଉଛି କି ସମାଜ ପ୍ରତି ଅନ୍ୟାୟ ହଉଛି ବୋଲି ଆମେ ଯେତେବେଲେ ବି ସେ ଅନ୍ୟାୟକେ ଦେଖସାଁ ଆଉ ତାଙ୍କର ବିରୋଧରେ ଯେନ୍ ଅନ୍ୟାୟ ବିରୋଧରେ ସ୍ୱର ଉତ୍ତୋଳନ କରବାକେ ଚେଷ୍ଟା କରସାଁ ନିଜର ଅଧିକାର ଲାଗି, ସବୁବେଲେ ଲୋକ୍ ଆମକେ ସପୋର୍ଟ କରବାର ଜାଗାରେ, ସମର୍ଥନ କରବାର ଜାଗାରେ ସବୁବେଲେ ଗୋଡ଼ ଘିଚବାକେ ଚେଷ୍ଟା କରଥିସନ୍। ଏନ୍ତା ଘଟଣା ଯେନ୍ଟା କି ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ରିସେଣ୍ଟଲି ଦେଖବାକେ ମିଲିଛେ। ନିବେଶ ପାଣିଗ୍ରାହୀ, ଯିଏ କି ମୋର୍ ସମିଆ ୟୁଟ୍ୟୁବ୍ ଚ୍ୟାନେଲ୍ର, ଯିଏ କି ମୋର୍ ସମିଆ ୟୁଟ୍ୟୁବ୍ ଚ୍ୟାନେଲ୍କେ ଚଲାସନ୍, ରିପୋର୍ଟର ଦାଦା ଯେନ୍ ଅଛନ୍, ସେ ରିସେଣ୍ଟଲି ଗୋଟେ ଭିଡ଼ିଓ ଯେନ୍ଟା ଆପଣମାନେ ସବୁ ଦେଖିଥିବେ, ଭାଇରାଲ୍ ହେଇଛେ, ଯେନେ କି ବିଡିଓ ସାଙ୍ଗେ ତାଙ୍କର ଆର୍ଗ୍ୟୁମେଣ୍ଟସ୍ ବି ଆପଣ ଦେଖବାକେ ପାଉଛନ୍। ସେ ଯେତେବେଲେ ଗୋଟେ ଘଟଣା ଘଟିଛେ ସେନ, ସେ ଜିନିଷକେ ସମାଜ ଆଗରେ ଦେଖାବାକେ ଚାହେଁସନ୍, ଆକାଉଣ୍ଟେବୁଲ୍ କରବାକେ ଚାହେଁସନ୍ ସାମ୍ନା ବାଲାକେ କି ନାଇଁ, କେନ୍ତା କରି ଇ ଜିନିଷ୍ ଯେନ୍ ଘଟଣା ହେଇଛେ କେନ୍ତା, ସେ ଜାଗାରେ ସେ ଭିଡ଼ିଓରେ ତାଙ୍କର ସାଙ୍ଗେ ଗୋଟେ ଆର୍ଗ୍ୟୁମେଣ୍ଟ ହେଇଛେ, ଆପଣ ଦେଖିଥିବେ। ତ ଆମେ ଆଜି ସେ ବିଷୟରେ ଟିକେ ଡିସ୍କସ୍ କର୍ମା କି କାଣା ସମାଜରେ ରହେବାକେ ହେଲେ ଆମେ ସବୁ ଜିନିଷ୍ରେ କାଣା ରେଜିଷ୍ଟ୍ରେସନ୍ର ଦରକାର ଅଛେ କି? ଯେନ୍ ନୋଟିସ୍ ଏବେ ଡିଷ୍ଟ୍ରିକ୍ଟ ପ୍ରଶାସନରୁ ବାହାରିଛେ, ଯେନ୍ ଜିଲ୍ଲା ପ୍ରଶାସନ ଜାରି କରିଛେ ନୋଟିସ୍, ଯେନେ କି ଲେଖା ହେଇଛେ କି ନାଇଁ, ମୋର୍ ସମିଆ ବୋଲିକିନା କି ନିବେଶ ପାଣିଗ୍ରାହୀ ବୋଲିକିନା କୌଣସି ଜର୍ଣ୍ଣାଲିଷ୍ଟ ରେଜିଷ୍ଟ୍ରେସନ୍ ନି କରବାର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ବୋଲିକିନା। ତ ଆମେ କାଣା ସାଧାରଣ ଲୋକ୍ ନିଜର ଅଧିକାର ଲାଗି ଯେତେବେଲେ ଭଏସ୍କେ ଆମେ ରାଇଜ୍ କରବାକେ ଚେଷ୍ଟା କର୍ମା, ନିଜର ଅଧିକାର ପ୍ରତି ଯେତେବେଲେ ବିପଦ ହଉଛେ ବୋଲି ଆମେ ଦେଖମା, ଆର୍ ନିଜର ଭଏସ୍କେ ଆଗକେ ବଢ଼ାବାକେ ଚେଷ୍ଟା କର୍ମା, ଗୋଟେ ଅଧିକାରୀକେ ପ୍ରଶ୍ନ ପଚରାମା କି ଆମର ଅଧିକାର କାଁ କରି କ୍ଷୁଣ୍ଣ ହଉଛେ, ଆମର ଅଧିକାରରୁ ଆମକେ କାଁ କରି ବଞ୍ଚିତ କରାଯାଉଛି ବୋଲି ଆମେ ଯେତେବେଲେ କୋଶ୍ଚିନ୍ କର୍ମା, ସାଧାରଣ ଜନତା ଗୋଟେ ଅଧିକାରୀକେ କୋଶ୍ଚିନ୍ କର୍ମା, ତ କାଣା ଆମକେ ସବୁବେଳେ ରେଜିଷ୍ଟ୍ରେସନ୍ର ଦରକାର ପଡ଼ବା କେଁ? ମୁଇଁ ମୋର୍ ଅଧିକାର ଲାଗି ଆପଣଙ୍କୁ କିଛି କୋଶ୍ଚିନ୍ କଲି, ଯେ କି ଅଧିକାରୀ ଅଛନ୍, କାଣା ମତେ ରେଜିଷ୍ଟ୍ରେସନ୍ କରବାକେ ପଡ଼ବା, ଆପଣଙ୍କୁ ସବକେ କରବାକେ ପଡ଼ବା କେଁ? ଇ ଜିନିଷଟା ଆଜି କୋଶ୍ଚିନ୍ ମାର୍କ ସୃଷ୍ଟି କରିଛି କି ନାଇଁ, ଆମେ ଯେତେବେଳେ ବି ନିଜର ଅଧିକାର ଲାଗି ଡିସ୍କସ୍ କରୁଛେଁ, ସବୁବେଳେ ଆମକେ ଆଇନର ଜାଲରେ କେନ୍ତା କରି ଅଧିକାରୀ ମାନେ ପକାବାକେ ଚେଷ୍ଟା କରସନ୍, ସେ ଜିନିଷ୍ ଦେଖମା। ତ ଆଜୁନ୍ ବିସ୍ତାର ବାବଦେ ଆଜି ଇ ବିଷୟରେ ଡିସ୍କସ୍ କର୍ମା କି ଯେନ୍ ଘଟଣାଟା ଘଟିଥିଲା, କେନ୍ତା ହେଇଥିଲା, ଆର୍ କାଁ ହେଲା ଯେ ବହୁତ ସାରା ସାଧାରଣ ଜନତା ଅଛନ୍ ଯେନ୍ କି ନିବେଶ ଦାଦାକେ ସପୋର୍ଟ କରୁଛନ୍, ଆଉ କିଛି ଅଧିକାରୀ ଅଛନ୍ ଯେନ୍ ମାନେ କି ତାଙ୍କର ବିରୁଦ୍ଧରେ ଷଡ଼ଯନ୍ତ୍ର କରି ତାଙ୍କୁ କେନ୍ତା କରି ଫସେଇ ଦେବେ ସେ ଚେଷ୍ଟାରେ ଲାଗିଛନ୍। ତ ଆସୁନ୍ ବିସ୍ତାର ବାବଦେ ଆଜି ଘଟଣା ବାବଦରେ ଡିସ୍କସ୍ କର୍ମା। ମୋର୍ ସମିଆ ଯେନ୍ଟା କି ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍ ହେ, ମୋର୍ ସମିଆ କି ୟୁଟ୍ୟୁବ୍କେ କିଏ ନାଇଁ, ନିବେଶ ଦାଦା ଚଲଉଛନ୍। ନିବେଶ ଦାଦା ଯିଏ କି ଗୋଟେ ଛୋଟିଆ ପ୍ରୟାସ ଚେଷ୍ଟା କରିଥିଲେ କି ଗ୍ରାସରୁଟ୍ ଲେଭେଲ୍ର ଯେନ୍ ସମସ୍ୟା ମାନେ ଅଛେ, ସେଟାକେ କେନ୍ତା କରି ସମାଜର ଆଗାଡ଼େ, ପ୍ରଶାସନର ଆଗାଡ଼େ, ସରକାରର ଆଗାଡ଼େ ପହଞ୍ଚାଲେ କେନ୍ତା କରି ସମାଧାନ ହେବା ବୋଲିକିନା ସେ ରିପୋର୍ଟିଂ ଷ୍ଟାର୍ଟ କରିଥିଲେ ବାଇ ୟୁଟ୍ୟୁବ୍। ତ ଇ ଜିନିଷ୍ ଯେତେବେଳେ ଚାଲିଛେ, କଣ୍ଟିନ୍ୟୁ ଚାଲଲା, ଲୋକଙ୍କର ଟିକେ ଟିକେ ବିଶ୍ୱାସ ହେଲା ନିବେଶ ଦାର ଉପରେ, ମୋର୍ ସମିଆ ଚ୍ୟାନେଲ୍ ଉପରେ କି ନାଇଁ, ଇ ଯେନ୍ ଚ୍ୟାନେଲ୍ଟା ଅଛେ, ଇଟା ଲୋକଙ୍କର ସମସ୍ୟା ଲାଗି ହେଇଛେ ବୋଲିକିନା। ତ ଇ ସବ୍ ଜିନିଷ୍ ଭିତରେ ବେଲପଡ଼ା ଥାନାର ଯେନ୍ କୁକୁଡ଼ାହାଡ଼ ଅଛେ, ସେନେ ଗୋଟେ ମର୍ଡ଼ର କେସ୍ଟେ ହେଇଥିଲା। ଆର୍ ମର୍ଡ଼ର କେସ୍ର ପ୍ରାୟ ଗୋଟେ ମାସ୍ ପରେ ବି ସେ ମର୍ଡ଼ର କେସ୍ ସଲ୍ଭ ନି କରି ପାରୁଥିଲା ଲୋକାଲ୍ ପୋଲିସ୍। ତ ସ୍ଥାନୀୟ ଲୋକ୍ କାଣା କଲେ କି ନାଇଁ, ସଲ୍ଭ କେନ୍ତା କରି ହେବା ବୋଲିକିନା ରାସ୍ତା ରୋକ କରିଥିଲେ। ଆମେ କାଣା କରସାଁ ସାଧାରଣ ଲୋକ୍, ଯେତେବେଲେ ପ୍ରଶାସନ ନି ଶୁନେ ଆମେ ବିରୋଧ କରବାକେ ଚେଷ୍ଟା କରସାଁ। ତ ଇ ବିରୋଧ ଭିତରେ ରାଜରାସ୍ତା ରୋକ ହେଇଥିଲା। ତ ଇ ଭିତରେ ବେଲପଡ଼ା ପୋଲିସ୍ ସାଙ୍ଗେ ସାଙ୍ଗେ ଯେନ୍ ତାଙ୍କର ଉପରିସ୍ଥ ଅଧିକାରୀ ଅଛନ୍, ପାଟଣାଗଡ଼ର ଏସଡିପିଓ ସାର୍ ଅଛନ୍, ସେ ଆସିଥିଲେ ସେ ଜାଗାକେ। ଆଉ ସେ ଜାଗାକେ ଆସ୍ଲା ବେଲେ ନିବେଶ ଦାଦା ଯେନ୍ ଅଛନ୍, ତାଙ୍କୁ କିଛି ପ୍ରଶ୍ନ ପଚରାଇଥିଲେ କି ଇନଭେଷ୍ଟିଗେସନରେ କାଁ କରି ଲେଟ୍ ହଉଛେ, ଆପଣ ଯେନ୍ ଥିଲେ କାଣା କାଣା ଷ୍ଟେପ୍ ନଉଛନ୍, ଲୋକଙ୍କର ସମସ୍ୟା କେନ୍ତା କରି ସମାଧାନ ହେବା, ପୋଲିସ୍ ଯିଏ କି ସାଧାରଣ ଜନତାର ବିଶ୍ୱାସ ରହେବାର କଥା, ସେମାନଙ୍କର ଉପରେ କାଁ କରି ବିଶ୍ୱାସ ନି ରହେବାର୍, ଆପଣମାନେ କାଁ କରି ରେସ୍ପନ୍ସିବିଲି କାମ ନି କରବାର୍। ତ ଏଇ ଜିନିଷଟା କିଛି କୋଶ୍ଚିନ୍ କରାଯାଇଥିଲା। ପ୍ରତି ଉତ୍ତର ଏସଡିପିଓ ସାର୍, ଯିଏକି ଉପରିସ୍ଥ ଅଧିକାରୀ, ସେ ବଢ଼ିଆ କିଛି ଆନ୍ସର୍ ଦେବାର ବଦଲେ ତାଙ୍କୁ ଖରାପ ବ୍ୟବହାର କରିଥିଲେ କି ଆପଣ ଜାନିଛନ୍ ତ ମତେ କାଁ କରି ପଚରଉଛନ୍, ମୁଇଁ ସବୁ ଜିନିଷ୍ କହି ନି ପାରେ। ଆରେ ଆପଣ ନି କହେବେ ତ କିଏ କହେବା ସାର୍? ଆପଣ ତ ଉପରିସ୍ଥ ଅଧିକାରୀ। ଠିକ୍ ଅଛି, କିଛି ଜାଗାରେ ଆପଣ କିଛି ସୁରକ୍ଷା ଦୃଷ୍ଟିରୁ କିଛି ଜିନିଷ୍ ନେଇ କହିଲେ, ବଟ୍ କିଛି ଜିନିଷ୍ ସନ୍ତୋଷଜନକ, I mean, ଉତ୍ତର ଦେବାର କଥା ଲୋକକେ, ତାକି ସେମାନେ ରାଜରାସ୍ତାରୁ ଯେନ୍ ରୋକ କରିଛନ୍ ସେଟାକେ ସାଇଡ଼୍ ମାରବେ। ନେଇ ହେଇପାରିଲା, ତାଙ୍କର ସାଙ୍ଗେ ଖରାପ ବ୍ୟବହାର କଲା ସେ ଜାଗାରେ। ତାର୍ ପରେ ବି ସେ ବେଲପଡ଼ା ବ୍ଲକରେ ଆଉ ଗୋଟେ ଘଟଣା ଘଟଲା। ତାର୍ ପରେ ପରେ କିଛି ଦିନ ପରେ ସେ ଜିନିଷଟା ହଉଛି ବିଡିଓର ସାଙ୍ଗେ ତାଙ୍କର ଆର୍ଗୁମେଣ୍ଟ ଭିଡ଼ିଓ ଆପଣମାନେ ବହୁତ ଭଲସେ ଦେଖିଥିବେ। ତ ପରିସ୍ଥିତି କାଣା ହେସି ଆପଣମାନେ ବି ଜାନିଛନ୍ କି ଆମେ ଯେତେ ଯଦି ଖାଏସାଁ, ଯେତେ ବି ଆମେ ଖାଏମା, ତାନୁ ଅଧିକ ଖାଇଲେ ଆମକେ ଉଟୁସ୍ ପୁଟୁସ୍ ଲାଗ୍ସି, ଭଲ୍ ନି ଲାଗେ ପେଟ୍କେ, ପେଟ୍ ଯଦି ପୁରିଗଲେ ତ ଆମକେ ବହୁତ ଅଡ୍ ଫିଲ୍ ହେସି। ଏକ୍ଜାକ୍ଟଲି ସେନ୍ତା ଜିନିଷ୍ ହେଲା। ବିଡିଓ ଆଜ୍ଞା ଯେତେ କାଣ୍ଡ କରିଛନ୍, ସେ କାଣ୍ଡରୁ ଅଧିକ କରିଦେଇଛନ୍, ତ ତାଙ୍କର୍ ସନ୍ତୋଷଜନକ ଉତ୍ତର କିଛି ନାଇନ। I mean, ସେ କାଣା କର୍ମି, କାଣା ନି କରେ, କେନ୍ତା ଉତ୍ତର ଦେମି ବୋଲିକିନା ହରବରେଇ ଯାଉଛନ୍। ତ ମୁଇଁ ଆପଣଙ୍କୁ ଯଦି କିଛି ପ୍ରଶ୍ନ ପଚରାମି କି ଆପଣ ବି ଏଇ ଜିନିଷଟା ଫେସ୍ କରିଥିବେ କି ମୁଇଁ ଯଦି ଆପଣଙ୍କୁ କିଛି ପ୍ରଶ୍ନ ପଚରାମି, ଆପଣଙ୍କର ଯଦି ସନ୍ତୋଷଜନକ ଉତ୍ତର ନେଇନ, ତ ଆପଣ ସବୁବେଲେ କାଣା କରବେ କି କେନ୍ତା କରି ଯେନ୍ ପ୍ରଶ୍ନ ପଚରାଇଛେ ସେଟାକେ ଡାଇଭର୍ଟ କରିକିନା ଅଲଗା ଟପିକ୍କେ କେନ୍ତା କରି ଭିତରକେ ପୁରାବାକେ ଚେଷ୍ଟା କରବେ। ଏକ୍ଜାକ୍ଟଲି ସେନ୍ତା ଜିନିଷ ହେଇଥିଲା। ନିବେଶ ଦାଦା ଯେତେବେଳେ ବିଡିଓ ଆଜ୍ଞାକେ କ୍ୱେଶ୍ଚିନ୍ କରିଥିଲେ କି ଯେନ୍ ଇ ଜିନିଷରେ ଦୁର୍ନୀତି ହେଇଛେ ବୋଲିକିନା ଯେନ୍ ଅଭିଯୋଗ ହେଇଛେ, ଆର୍ ଆପଣ ବି ଇ ଜିନିଷ ଲାଗି ଜାଣି ଜାଣି ବି ଆପଣଙ୍କର, I mean, ଛତ୍ର ଛାୟାରେ ଇ ଦୁର୍ନୀତି ହେଇଛେ ବୋଲି ଯେତେବେଲେ ଆମର ନିବେଶ ଦାଦା ପଚାରିଥିଲେ ବିଡିଓ ଆଜ୍ଞାକେ, ବିଡିଓ ଆଜ୍ଞା ଟେନସନ୍ ହେଇକିନା ତାଙ୍କୁ ଖରାପ ବ୍ୟବହାର କଲେ। ଖରାପ ବ୍ୟବହାର କଲେ ନାଇଁ କାଣା କି, "You are a thief, ତୁଇ ଗୁଟେ ଚୋର୍ ହେ, ତୁଇ ଲୋକର୍ନୁ ପଇସା ମାଗସୁ ହେ, ମୁଇଁ ବହୁତ ଭଲସେ ଜାନିଛେଁ ତମେ କେନ୍ନୁ ରେଜିଷ୍ଟ୍ରେସନ୍ କରିଛ, I mean, କେନ୍ ପାଠ ପଢ଼ିଛ, କେନ୍ ଜର୍ଣ୍ଣାଲିଜିମ୍ କରିଛ" ବୋଲିକିନା କହେଲେ। ଆରେ ଭାଇ, ଆମେ ଆମର୍ କ୍ୱେଶ୍ଚିନ୍ ଯେତେବେଲେ ନିଜର ଅଧିକାର ଲାଗି ଆପଣଙ୍କୁ ପଚରାମୁ କିଛି ଜିନିଷ୍, କାଣା ଆମକେ ସବୁ ରେଜିଷ୍ଟ୍ରେସନ୍ ଦରକାର? ସବୁ ଲୋକ୍ କାଣା ଜର୍ଣ୍ଣାଲିଜିମ୍ କରି କରି ବୁଲୁଥିବେ? ଏଡ଼େ ବଡ଼ ଭାରତ ଦେଶରେ କାଣା ସବେ ନିଜର ଅଧିକାର ଲାଗି ଜର୍ଣ୍ଣାଲିଜିମ୍ କରବାକେ ପଡ଼ବା କେ? ନିଜର ଅଧିକାର ଆପଣଙ୍କୁ ପଚରାବା ଲାଗି କାଣା କେନ୍ସି ଜାଗାରେ ରେଜିଷ୍ଟ୍ରେସନ୍ କରବାକେ ପଡ଼ବା, କେନ୍ସି ଜାଗାରେ କୋର୍ସ କରବାକେ ପଡ଼ବା କେ? ମୁଇଁ ତ ମୋର୍ ଅଧିକାର ଲାଗି ଲଢ଼ମି ନା, ଆପଣ ବି ଲଢ଼ବେ। ମୁଇଁ ମୋର୍ ଘରର୍ ଲୋକର୍ ଲାଗି ଲଢ଼ମି, ସମାଜର ଲାଗି ଲଢ଼ମି। ସମାଜର ଲାଗି ଆପଣଙ୍କୁ ଯଦି, ଆପଣ କିଏ? ଆପଣ ଗୁଟେ ସମାଜସେବୀ। ସମାଜସେବୀ ନାଇଁ ସେ ତ ଆପଣ ଗୁଟେ ପ୍ରଶାସନିକ ଅଧିକାରୀ ହେ, ଯିଏ କି ସରକାର ଦ୍ୱାରା ଆପଏଣ୍ଟ ହେଇଛନ୍। ଆପଣଙ୍କର ମୁଖ୍ୟ କାମ କାଣା କି ଆପଣ ଲୋକଙ୍କ ସାଙ୍ଗେ କେନ୍ତା କରି ସମ୍ପର୍କ ବଢ଼ିଆ ରଖିବେ, ପବ୍ଲିକ ରିଲେସନ୍ କେନ୍ତା କରି ମେଣ୍ଟେନ୍ ହେବା, ସେ ଜିନିଷ ଲାଗି ଆପଣଙ୍କୁ ସରକାର ରଖିଛେ ନାଇଁ। ଆପଣଙ୍କୁ କିଛି ଯଦି କ୍ୱେଶ୍ଚିନ୍ କରାଗଲା, କିଛି ପ୍ରଶ୍ନ କରାଗଲା, ତ ଆପଣ ପ୍ରଶ୍ନ ବଦଳରେ ଉତ୍ତର ଦେବାର କଥା। ଆପଣଙ୍କ ସାଙ୍ଗେ ତ କିଏ ଖରାପ ବ୍ୟବହାର ନାଇଁ କରବାର୍ ନା। ଆପଣଙ୍କୁ ଯେତେବେଳେ ସାମ୍ନା ବାଲା ଯଦି ବଢ଼ିଆ ସେ ପଚରୁଛେ, ଆପଣ କିଛି ଭଲ୍ ଉତ୍ତର ଦେବାର କଥା ନାଇଁ। ଆପଣଙ୍କର ପାଖେ ଯେହେତୁ ଉତ୍ତର ନାଇଁ ନ, ଆପଣ କାଣା କରଛନ୍? କେନ୍ତା କରି ପ୍ରଶ୍ନକେ ଏକା ଚେଞ୍ଜ କରବାକେ ଚେଷ୍ଟା କରିଛନ୍। ପ୍ରଶ୍ନ ଯେନ୍ ମୂଳ ଜିନିଷଟା ଯେନ୍ ଅଛେ, ସେ ଜିନିଷକେ କେନ୍ତା କରି ଡାଇଭର୍ଟ କଲେ ଅସଲ ଜିନିଷରୁ ବଞ୍ଚି ଯିମା ବୋଲି ଆପଣ କାଣା କରଛନ୍ ନାଇଁ କି "You are a thief" କହୁଛନ୍ ନିବେଶ ଦାଦାକେ। ସେଟା ପରର କଥା ଡିସ୍କସ୍ କର୍ମା କି ଆପଣ ଏ ସବ୍ ଜିନିଷ୍ ନେ ଇନଭଲଭମେଣ୍ଟ ଅଛେ କି ନାଇଁ, ବଟ୍ ଗୁଟେ ପ୍ରଶାସନିକ ଅଧିକାରୀ ହିସାବେ ଆପଣ ଯେନ୍ ପ୍ରକାର ବ୍ୟବହାର କରଛନ୍ ଗୁଟେ ରିପୋର୍ଟରକେ, ସାଧାରଣ ଜନତାକେ ଯେନ୍ ପ୍ରକାର ବ୍ୟବହାର ଦଉଛନ୍, ଆପଣ ହେଲେ କି ଏସଡିପିଓ ସାର୍ ହେଲେ, ଟୋଟାଲି ବି ଇଟା ଗ୍ରହଣ ଯୋଗ୍ୟ ନାଇଁ ସେ ସମାଜରେ। ଟୋଟାଲି ବି ଗ୍ରହଣ ଯୋଗ୍ୟ ନାଇଁ ସେ ବିଲକୁଲ ବି। ସରକାର ଉପରେ ବିଶ୍ୱାସ ତ ଦୂରର କଥା, ପ୍ରଶାସନ ଉପରେ ଲୋକ୍ ବିଶ୍ୱାସ ନି କରନ୍। ନା, ଇ ସବ୍ ଜିନିଷ୍ ଲାଗି ଏଖା ସମାଜରେ ଆଇନ ଶୃଙ୍ଖଳା ପରିସ୍ଥିତି ଯେନ୍ ଅଛେ ବିଗିଡୁଛେ। ଲୋକ୍ ପୋଲିସ ନୁ ଆଉ ପ୍ରଶାସନ ନୁ ବିଶ୍ୱାସ ନି କରବାର୍ ବୋଲିକିନା ଖରାପ ଦିଗରେ ଯାଉଛନ୍। ଆପଣ ଭଲ୍ ଟାଇମ୍ରେ ଯେନ୍ତା ବାହା ବାହା ନେବାର୍ ଲାଗି ସାମ୍ନାକେ ପହଞ୍ଚି ଯାଏସନ୍ କି "Yes, we have done this" ବୋଲିକିନା, ହେନ୍ତା ଯେତେବେଲେ ଆପଣଙ୍କର ଉପରେ କିଛି ପ୍ରଶ୍ନ ଉଠୁଛେ, ଆପଣ ସାମ୍ନାକେ ଆସିକିନା ସେ ଜିନିଷ୍କେ ଆକାଉଣ୍ଟେବିଲିଟି ଟିକେ ନେଇକିନା କହେବାର୍ କଥା କି ନାଇଁ, ଇ ଜିନିଷ୍ଟା କେନ୍ତା କରି ଇନଭେଷ୍ଟିଗେସନ୍ ଆଗକେ ବଢ଼ବା କି, ଇ ଜିନିଷ୍ ଲାଗି କାଣା ରେସ୍ପନ୍ସିବଲ୍ ଅଛେ, କାଣା କାଣା ଷ୍ଟେପ୍ ନଉଛନ୍, ସେ ଜିନିଷ୍ ସାଧାରଣ ଜନତାକେ ଯଦି ଜଣାତେ ବେଲେ ଏତେ ସବ୍ ପ୍ରୋବ୍ଲେମ୍ ନି ହେତା। ବଟ୍ ଛାଡ଼ୁନ୍, ତ ଯେନ୍ ଇ ସବ୍ ଜିନିଷ୍ ଭିତରେ ଯେନ୍ ଜିଲ୍ଲା ପ୍ରଶାସନ ଯେନ୍ ନୋଟିସ୍ ବାହାର କରିଛେ କି ନିବେଶ ପାଣିଗ୍ରାହୀ କି ମୋର୍ ସମିଆ ବୋଲି କେନ୍ସି ବି ରିପୋର୍ଟର ଆମେ ରେଜିଷ୍ଟର ନେଇନ ଆମର୍ ଡିଷ୍ଟ୍ରିକ୍ଟରେ ବୋଲିକିନା, ତ ଆମେ ସେ ବିଷୟରେ ବି ଆଲୋଚନା କର୍ମା। ତ ଆଜି ଆସୁନ୍ ସେ ବିଷୟରେ ଆଉ ଟିକେ ବିସ୍ତାର ଭାବରେ ଆଲୋଚନା କର୍ମା କି। ତ ଦେଖୁନ୍, ଆପଣମାନେ ବହୁତ ଭଲସେ ଜାନଲେ ଘଟଣାଟା କାଣା ହେଇଥିଲା। ତ ଆସୁନ୍ ଆଉ ଗୁଟେ ବିଷୟରେ ଆମେ ଡିସ୍କସ୍ କର୍ମା ସେ ବିଷୟରେ କି ଆପଣମାନେ ବହୁତ ଭଲସେ ଜାଣିଥିବେ, ଆମେ ପାଖାପାଖି କ୍ଲାସ୍ 6ରୁ ପଢୁଛାଁ ଏଇ ଜିନିଷଟା କି ଭାରତ ଭଳିଆ ଗୁଟେ ଗଣତାନ୍ତ୍ରିକ ଦେଶରେ ଡେମୋକ୍ରେସି ଯେନ୍ ଅଛି, ଯେନ୍ ଗଣତନ୍ତ୍ର ଅଛି, ସେ ଗଣତନ୍ତ୍ରର ମୁଖ୍ୟତଃ ଚାରିଟା ସ୍ତମ୍ଭ ଅଛି। ଠିକ୍ ଅଛି? ତ ଚାରିଟା ସ୍ତମ୍ଭ ଭିତରୁ ଯେନ୍ ପହଲାଟା ଅଛେ ଲେଜିସ୍ଲେଚର ଅଛେ, 2 ନମ୍ବର ଏକ୍ଜିକ୍ୟୁଟିଭ ଅଛେ, 3 ନମ୍ବର ଜୁଡ଼ିସିଆରୀ ଅଛେ, 4 ନମ୍ବରରେ ମିଡ଼ିଆ ଅଛେ, ଯେନ୍ଟା କି ଆମେ ଜର୍ଣ୍ଣାଲିଷ୍ଟ କହିପାରମା, ଜର୍ଣ୍ଣାଲିଜିମ୍ କହିପାରମା। ମିଡ଼ିଆ ମାନେ ବହୁତ ସାରା ମିଡ଼ିଆ ଅଛନ୍, ଇଲେକ୍ଟ୍ରୋନିକ୍ସ ମିଡ଼ିଆ ହେଲା, ଯେମାନେ କି ସମାଜକେ ମୁଖ୍ୟତଃ ସମାଜର ଆଁଖି ଆର୍ କାନ୍ ଏନ୍ତା କାମ କରସନ୍। ତ ଯଦି ଲେଜିସ୍ଲେଚରରେ କିଛି ଭୁଲ ହେଲା, ତାକେ କଣ୍ଟ୍ରୋଲ କରବାର୍ ଲାଗି, ତାକେ, I mean, ତାର୍ ଉପରେ କେନ୍ତା କରି ମତ ଦେବେ, ତାର୍ ଲାଗି ଜୁଡ଼ିସିଆରୀ ଅଛେ। ଇ ସବ୍ ଜିନିଷ୍ ଆଇନକେ କେନ୍ତା କରି ଠିକ୍ ଠାକ୍ ଗ୍ରାଉଣ୍ଡ ଜିରୋରେ ପାଳନ ହେବା, ସେ ଜିନିଷ୍ ଲାଗି ଏକ୍ଜିକ୍ୟୁଟିଭ ବ୍ୟବସ୍ଥା ଅଛେ। ଏକ୍ଜିକ୍ୟୁଟିଭ ବି ଯଦି କିଛି ଭୁଲ କଲା, ତାକେ ଜୁଡ଼ିସିଆରୀ କେନ୍ତା କରି ଠିକ୍, I mean, opinion ଦେଇପାରବା, ତାର୍ ସମ୍ବିଧାନରେ ପୁରା ବିସ୍ତାର ଭାବରେ ବର୍ଣ୍ଣନା ଅଛେ। ସବୁ ଇଣ୍ଟରଲିଙ୍କଡ ଅଛନ୍। ଇଭେନ୍ ଜୁଡ଼ିସିଆରୀ ବି ଯଦି କିଛି ଚେଞ୍ଜେସ୍ ଦରକାର ହେଲା, ତାର୍ ଲାଗି ଯେନ୍ ଲେଜିସ୍ଲେଚର ଅଛେ, ସଂସଦ ଅଛେ, ସଂସଦରେ ସେ ପାୱାର ଅଛେ କି ଇ ଜିନିଷ୍କେ କେନ୍ତା କରି କଣ୍ଟ୍ରୋଲ କରାଯିବା। ଆଉ ଇ ତିନିଟା ଜିନିଷ୍ରେ ଯାହା ବି ଘଟଣା ସବୁ ଘଟସି, ଇ ସବୁ ଜିନିଷ୍କେ ସମାଜର ଆଗାଡ଼େ କିଏ ଆନସି ନାଇଁ, ସେଟା ହଉଛି ଯେନ୍ ଚତୁର୍ଥ ସ୍ତମ୍ଭ ଅଛେ, ସେଟା ହଉଛି ମିଡ଼ିଆ। ଇଲେକ୍ଟ୍ରୋନିକ୍ସ ମିଡ଼ିଆ ବି କହିପାରନ୍ ଆପଣ, ପେପର ମିଡ଼ିଆ ବି କହିପାରନ୍, ଯେନ୍ଟା କି ପେପର୍ସ ମାନେ ଅଛେ। ତାଙ୍କର ମୁଖ୍ୟ କାମ ହଉଛି କାଣା କି ସମାଜରେ ଯେନ୍ ଘଟଣା ଘଟୁଛେ, ଯେନ୍ ସୋସାଇଟିରେ ଘଟଣା ଘଟୁଛେ, ତାକେ ଲୋକର୍ ପାଖକେ ପହଞ୍ଚାବାରଟା, କେନ୍ତା କରି ତାର୍ ସମାଧାନ ହେଇପାରବା, ସମସ୍ୟା କାଣା ଅଛେ ଯେ, ସେଟା ହଉଛି ମୁଖ୍ୟ କାମ। ତ ଏକ୍ଜାକ୍ଟଲି ନିବେଶ ଦାଦା ବି ସେ କାମ କରିଥିଲେ। ଯେନ୍ ସମାଜରେ ଯେନ୍ ସମସ୍ୟାଟା ଥିଲା, ଯେନ୍ କରପ୍ସନ୍ର, I mean, ଯେନ୍ ଅଭିଯୋଗଟା ଆସିଥିଲା ବିଡ଼ିଓର ଏଗେନଷ୍ଟରେ କି ବିଡ଼ିଓ ଛତ୍ର ଛାୟାରେ ଏସବ୍ ଜିନିଷ୍ ଚାଲୁଛେ ବୋଲିକିନା, ସେ ଜିନିଷ୍ ଯେତେବେଲେ ପଚରାବାର୍ ଲାଗି ଯାଇଥିଲେ, ତ କାଣା କରିଥିଲେ, ନିବେଶ ଦାଦାର ଏଗେନଷ୍ଟରେ ସେମାନେ ବହୁତ ସାରା କଥା କହିଥିଲେ କି ତମେ ଚୋର, ଇଟା ସବୁ ଆପଣମାନେ ଭିଡ଼ିଓ ବହୁତ ଭଲସେ ଦେଖିଛନ୍, ଆମେ ବି ଭିଡ଼ିଓକେ ଷ୍ଟାର୍ଟରେ ଏଇ ଜିନିଷଟାକେ ଶୋ କରିଥିଲୁ କି ବିଡ଼ିଓ କେନ୍ତା ତାଙ୍କର ସାଙ୍ଗେ ମିସବିହେଭ୍ କରୁଥିଲେ ଯେ, ଯେନ୍ଟା ଗୋଟେ ସିଭିଲ୍ ସର୍ଭେଣ୍ଟସ୍କେ ବିଲକୁଲ ବି ଶୋଭା ନାଇଁ ଦେବାରେ। ତ ଏସବୁ ଜିନିଷ ପାଇଁ ବ୍ୟବସ୍ଥା ହେଇଛେ। ଆଉ ଇ ଭିତରେ ଯେନ୍ ସିଭିଲ୍ ସର୍ଭେଣ୍ଟସ୍ ଭାଇମାନେ ଅଛନ୍, ଯେନ୍ ସିଭିଲ୍ ସର୍ଭେଣ୍ଟ ସାର୍ସ ମାନେ ଅଛନ୍, ସେଟା SDPO sir ହଉନ୍, କଲେକ୍ଟର ହଉନ୍ କି ଯିଏ ବି ଅଛନ୍, ଆପଣ ବହୁତ ଭଲସେ ଜାନିଛନ୍, ଯେନ୍ମାନେ କି ପ୍ରଶାସନିକ ଅଧିକାରୀ ହିସାବେ ଗୋଟେ ଟପ୍ ଲେଭେଲର ଅଫିସର ହିସାବେ କାମ କରଛନ୍। ଆର୍ ବିଡ଼ିଓ ଆଜ୍ଞା ଯେନ୍ଟା କି ଗୋଟେ ବ୍ଲକ ଡେଭଲପମେଣ୍ଟ ଅଫିସର ଅଛନ୍, ସେ ବ୍ଲକର ଗୋଟେ ପ୍ରକାର ଦେଖିବେ ବେଲେ ଆପଣ ହେଡ୍ ଅଛନ୍, ଗୋଟେ ପ୍ରକାର ତ ନାଇଁ, ପୁରା ହେଡ୍ ଏଖା ଅଛନ୍, ଯେ କି ରେସ୍ପନ୍ସିବୁଲ୍ ଅଛନ୍, କଲେକ୍ଟିଭଲି ରେସ୍ପନ୍ସିବୁଲ୍ କହିପାରମା ଆମେ କି ଘଟଣା ଯାହା ବି ଘଟୁଛେ ବ୍ଲକର ଅଣ୍ଡରରେ, ପ୍ରାୟ ସେ ତାଙ୍କର ଲାଗି ଜବାବଦେହି ରହେସନ୍। କିନ୍ତୁ ସେ ଜବାବ ଦେବା ଜାଗାରେ ସେ ଖରାପ ବ୍ୟବହାର କରିଥିଲେ। ତ ସରକାର ଲାଗି ଆମର୍ ମନରେ ବହୁତ ସାରା ପ୍ରଶ୍ନ ଅଛି କି ଆମେ ଆମର୍ ଅଧିକାର ବାବଦେ ଯଦି ପଚରାବାର ଆପଣଙ୍କୁ ଯଦି ଖରାପ ଜିନିଷ ହେ, ଯଦି ଭୁଲ ହେ, ଇଲିଗାଲ ହେ, ଯଦି ଆଇନ ଆଗରେ ଯଦି ଆମେ ଆପଣଙ୍କୁ କିଛି ପ୍ରଶ୍ନ କରୁଛୁଁ, ସେଟା ଯଦି ଅପରାଧ ହେ, ତ ଆମର୍ ମନେ ବହୁତ ସାରା କୋଶ୍ଚିନ୍ ଅଛେ, ବହୁତ ସାରା ପ୍ରଶ୍ନ ଅଛେ, ଯେନ୍ଟା କି ଆମେ ବ୍ଲକ ପ୍ରଶାସନକେ, ଜିଲ୍ଲା ପ୍ରଶାସନକେ ପଚରାବାକେ ଚାହୁଁଛୁ କି ଆଜି ସାଧାରଣ ନିବେଶ ଦାଦା ଯଦି କୋଶ୍ଚିନ୍, କିଛି ପ୍ରଶ୍ନ ପଚରାଲେ ଆପଣଙ୍କୁ, ତାଙ୍କର ମୁହଁ ଆପଣ ବନ୍ଦ କରବାକେ ଚେଷ୍ଟା କଲେ, ଆଇନ ମାଧ୍ୟମରେ ସେଟା ବନ୍ଦ କରବାକେ ଚେଷ୍ଟା କରୁଛନ୍ ଆଜି, ଇ ଜିନିଷରେ ଆପଣମାନେ କେବେ ବି ସଫଳ ନାଇଁ ହେଇପାରନ୍। ଆଜି ଗୁଟେ ନିବେଶ ବାହାରଲେ, କାଲକେ 100ଟା ନିବେଶ ବାହାରିବେ, କାଲକେ ହଜାରେ ଲୋକ, I mean, ଆପଣଙ୍କର ସାମ୍ନାକେ ଆସିକିନା ପ୍ରଶ୍ନ ପଚରାବେ, ଆପଣ କେତେ ଲୋକର ମୁହଁ ବନ୍ଦ କରିବେ ଆମେ ଦେଖମୁ ସେ ଟାଇମ୍ରେ। ତ ଆପଣ ନିବେଶ ଦାଦାର ବିରୁଦ୍ଧରେ ତ କିଛି କରି ନି ପାରନ୍, ସେଟା ତ ଆଗକେ ଦେଖମୁ କାଣା କରୁଛନ୍ ନି କରୁଛନ୍। ବଟ୍ ଆମେ ଲୋକାଲ ପ୍ରଶାସନକେ, ଜିଲ୍ଲା ପ୍ରଶାସନକେ କିଛି ପ୍ରଶ୍ନ ପଚରାବାକେ ଚାହୁଁଛୁ, କିଏ ସେ ଜିନିଷର ଉତ୍ତର ଦେବେ ଆମେ ଆଗକେ ଦେଖମା। ତ ପ୍ରଶାସନ, ଇ ପ୍ରଶ୍ନର ଉତ୍ତର ଆପଣ ଦଉନ୍ କି ଆମେ ନିଜର ଅଧିକାର ବାବଦରେ, ଆମର ଜଷ୍ଟିସ୍ ଯେନ୍ ଅଛେ, ନ୍ୟାୟ ବାବଦରେ ଆପଣଙ୍କୁ ଯଦି ପ୍ରଶ୍ନ କରବାରଟା ଭୁଲ କେଁ, ଇଲିଗାଲ କେଁ, ଆଇନ ହିସାବରେ କାଣା ଅପରାଧ କେଁ? ଖାଲି କାଣା ରେଜିଷ୍ଟର୍ଡ ଜର୍ଣ୍ଣାଲିଷ୍ଟ ମାନେ, ଯେନ୍ ମାନେ ରେଜିଷ୍ଟ୍ରେସନ କରିଛନ୍, ସେମାନେ ଖାଲି ବିରୁଦ୍ଧ, I mean, corruption ବିରୁଦ୍ଧରେ ସ୍ୱର ଉତ୍ତୋଳନ କରିପାରିବେ, ବାକି କେହି ନି ପାରନ୍ କେଁ? ତ ଭାରତର ଯେନ୍ ସମ୍ବିଧାନରେ ଆମକେ ରାଇଟ୍ ଟୁ ଯେନ୍ ସ୍ପିକ୍ ଅଛେ, ରାଇଟ୍ ଟୁ ସ୍ପିଚ୍ର ଯେନ୍ ଅଧିକାରଟା ଦେଇଛେ, ଫଣ୍ଡାମେଣ୍ଟାଲ ରାଇଟ୍ସ ଅଛେ, ତ ସେ ଜିନିଷର କାରଣ କାଣା? ଆମେ ନିଜର ଅଧିକାରକେ କେନ୍ତା କରି ବ୍ୟକ୍ତ କରିପାରମା, ସେ ଜିନିଷ ଲାଗି ତ ଦିଆହେଇଛେ। ଆପଣମାନେ ଯେନ୍ ଆମର ଭଏସ୍କେ ବନ୍ଦ କରବାକେ ଚେଷ୍ଟା କରୁଛନ୍, ସାଧାରଣ ଲୋକ ଅଧିକାର ବାବଦରେ ଯେତେବେଲେ ଆପଣଙ୍କୁ କିଛି ପ୍ରଶ୍ନ ପଚରଉଛନ୍, ଆପଣ ସେ ଜିନିଷକେ ବନ୍ଦ ଯେନ୍ କରୁଛନ୍, ତାର୍ ଲାଗି ରେସ୍ପନ୍ସିବୁଲ୍ କିଏ? ଆମେ ଉଲ୍ଟି ଆପଣଙ୍କୁ ବିଶ୍ୱାସ କରବାର କଥା, ବିଶ୍ୱାସ ଜାଗାରେ ଆପଣଙ୍କର ପ୍ରତି ଆମର ଯେନ୍ ଅବିଶ୍ୱାସ ଭାବନାଟା ହେଲା, ଯେନ୍ ଟ୍ରଷ୍ଟ ଆପଣଙ୍କର ଉପରେ ଯେନ୍ ଥିଲା ସେଟା ଭାଙ୍ଗିଗଲା, ସେ ଜିନିଷ ଲାଗି ଦାୟୀ କିଏ? ସେ ଜିନିଷ ଲାଗି ଆପଣମାନେ ଟୋଟାଲି ଦାୟୀ। ଆପଣମାନେ ଲୋକର ସାଙ୍ଗେ ଗ୍ରାଉଣ୍ଡ ଜିରୋରେ ସେତେ କନେକ୍ଟେଡ୍ ନି ହେଇପାରବା, that's Y କି ସବ୍ ଜିନିଷ ହଉଛେ। ଲୋକମାନେ ଆପଣଙ୍କର ପାଖକେ ଯାଇକିନା ତାଙ୍କର ଅଭିଯୋଗ ଶୁଣାବାର ଜାଗାରେ ଆପଣମାନେ ତାଙ୍କୁ ଖରାପ ହିସାବରେ ମିସବିହେଭ୍ କରୁଛନ୍ ଆଉ ଆପଣଙ୍କର ଦୁଆରୁ ଫେରେଇ ଦଉଛନ୍, ସେଥିର୍ଲାଗି ଏ ସବ୍ ଜିନିଷ ଘଟଣା ଘଟୁଛେ। ଆଉ ଗୋଟେ ପ୍ରଶାସନିକ ଅଧିକାରୀ ହିସାବେ ଆପଣ ଯେତେବେଲେ ଇ ସବ୍ କାମ କରୁଛନ୍, ଗୋଟେ ସାଧାରଣ ଲୋକକେ, ଗୋଟେ ମିଡ଼ିଆ ଭାଇକେ ଆପଣ ଯଦି ଖରାପ ବ୍ୟବହାର କରୁଛନ୍, ଇ ଜିନିଷ ଖାଲି ଆପଣଙ୍କର ଖରାପ କ୍ୟାରେକ୍ଟର ଶୋ ନି କରବାର୍। ଯେତେ ବି ପ୍ରଶାସନିକ ବିଭାଗର ଅଧିକାରୀ ଅଛନ୍, ଆପଣ ଜଣଙ୍କର ଏନ୍ତା ଲୋକର୍ ଲାଗି ବାକି ସବକର ଉପରେ ଥିବାର ବିଶ୍ୱାସ ବି ଭାଙ୍ଗି ଯାଉଛେ। ଆର୍ ଆପଣଙ୍କର ମନରେ ଯେନ୍ ଭାବନାଟା ଅଛେ କି ନିବେଶ ଏନ୍ତା ଲୋକକେ, ନିବେଶ ପାଣିଗ୍ରାହୀ ଏନ୍ତା ଲୋକକେ ଯେନ୍ ଚୋର କହୁଛନ୍, ନିବେଶ ପାଣିଗ୍ରାହୀ ତୁଇ ପଇସା ଖାଉଛୁ ଯେନ୍ ଡରେଇକିନା କହୁଛନ୍, ଇ ଜିନିଷଟା ଯେନ୍ ଆପଣ ତାଙ୍କୁ କହୁଛନ୍, ଇ ଜିନିଷରେ ସତ୍ୟତା କାଣା ଅଛେ ସେଟା ତ ପଛର କଥା, ବଟ୍ ଆପଣ ଯେନ୍ ତାଙ୍କର ମୁହଁ ବନ୍ଦ କରବାକେ ଚେଷ୍ଟା କରିଛନ୍, ସେଟା କେଭେ ବି ନି କରିପାରନ୍। ଆଉ ଯେନ୍ ଆପଣଙ୍କର ଯେନ୍ ସେ ଯେନ୍ ଟେନସନ୍ଟା ଶୋ ଅଫ୍ କରବାକେ ଯେନ୍ ଚେଷ୍ଟା କରୁଛନ୍, ସେଟା କେଭେ ବି ନି ପାରନ୍। ତାର୍ କାରଣ ହଉଛେ ମୁଖ୍ୟ କଥା କି ଯେନ୍ କରପ୍ସନ୍ଟା ହେଇଛେ, ତାର୍ ମୁଖ୍ୟ କାରଣ ହଉଛନ୍ ଆପଣମାନେ। କାଁ କରିକି ଯେନ୍ କରପ୍ସନ୍ର ଭାବନାଟା ଅଛେ, ଯେନ୍ ଲୋଭର ଭାବନା ଅଛେ, ଯେନ୍ ଲୋକର୍ ଅଧିକାରକେ ଶୋଷଣ କରିକିନା ଆପଣମାନେ ଯେନ୍ ଖାଇଛନ୍, ସେ ଜିନିଷ୍ର ଡର୍ ଯେନ୍ ଆପଣଙ୍କର ମନେ ବସିଛେ, ସେ ଜିନିଷ୍ର ଟେନସନ୍ ଏକା ଆପଣଙ୍କୁ ଯେତେବେଲେ କିଏ ପ୍ରଶ୍ନ ପଚରାଲେ, ସେ ଜିନିଷଟା ଦେଖଉଛନ୍। ନିବେଶ ଦାଦା ଯେତେବେଲେ ଆପଣଙ୍କୁ ପ୍ରଶ୍ନ କରିଥିଲେ, ସେ ଯେନ୍ ମନେ ଥିବା ଡର୍ ଆପଣ ସେ ଜିନିଷଟା ଶୋ ଅଫ୍ କରୁଥିଲେ, ଟେନସନ୍ ହଉଥିଲେ କି ତୁଇ ଚୋର୍ ବୋଲିକିନା କହୁଥିଲେ, ବିକଜ୍ ଆପଣଙ୍କର ପାଖେ କିଛି ବି ଜବାବ ନାଇଁ ଥାଏ, ତାଙ୍କର ପ୍ରଶ୍ନର କିଛି ବି ଉତ୍ତର ନାଇଁ ଥାଏ, ସନ୍ତୋଷଜନକ ଉତ୍ତର ନାଇଁ ଥାଏ। ସେ ଜିନିଷ ଲାଗି ଆପଣ ଏନ୍ତା ବ୍ୟବହାର କରିଥିଲେ ତାଙ୍କର ସାଙ୍ଗେ। ଯିଏ ବି ନିଜର ଅଧିକାର ଲାଗି ଲଢୁଛେ, ସବୁବେଲେ ଆମେ ତାଙ୍କେ ସପୋର୍ଟ କରମୁ। ଆଉ ଏଟ୍ ଲାଷ୍ଟ ଇ ଜିନିଷ ମୁଇଁ କହେବାକେ ଚାହୁଁଛେ, ଆଉ ସବୁ ଲୋକର ମୁହଁ ଆମେ ଇ ଜିନିଷ ଶୁନବାକେ ପାଉଛୁ କି ଯିଏ ବି ସମାଜର ଭଲ୍ ଲାଗି ଲଢୁଛେ, ଯିଏ ବି ସମାଜର ଲୋକର ଅଧିକାର ଲାଗି ଲଢୁଛେ, ଯେନ୍ତାକି ନିବେଶ ଦାଦା ଲଢୁଛନ୍, ଆମର ସବକର କଥା କହୁଛୁ, ଯିଏ ବି ସମାଜର ମଙ୍ଗଳ ଲାଗି ଲଢ଼ବା, ଆମେ ତାକେ ସବୁବେଲେ ସପୋର୍ଟ କରମୁ। ଆଉ ପ୍ରଶାସନ କେତେବେଲେ ବି ସବକର ମୁହଁ ବନ୍ଦ ନି କରିପାରେ। କରପ୍ସନ୍ ଯେନ୍ ବି ହେଇଛେ, ଯେନ୍ ଜିନିଷ ବି ହେଇଛେ, ତାର୍ କେନ୍ତା ସମାଧାନ କରାଯିବ, ସେ ଜିନିଷ ଉପରେ ଚେଷ୍ଟା କରବାର କଥା। ଏଟା ଆମେ କୌଣସି ରାଜନୈତିକ ମନ୍ତବ୍ୟ ନି ଦେବାର, ବଟ୍ ଗୋଟେ ସାଧାରଣ ଲୋକ ହିସାବେ, ସାଧାରଣ ଜନତା ହିସାବେ, ଗୋଟେ ଭାରତର ସିଟିଜେନ୍ ହିସାବେ ଆମର ସମ୍ପୂର୍ଣ୍ଣ ଅଧିକାର ଅଛେ କି ଆମେ ପ୍ରଶାସନକେ ଆମେ ପ୍ରଶ୍ନ ପଚରେଇ ପାରମୁ କି ଏଇ ଜିନିଷ କାଁ ହେଲା ଯେ ହଉଛେ, ଏଇ ଜିନିଷ କାଁ ହେଲା ଯେ ନି ହେବାର। ଆପଣ ଯଦି ସେ ଜିନିଷର ଉତ୍ତର ଦେଇ ନି ପାରବେ, କାଇଣ୍ଡଲି ଜବ୍ ଫବ୍ ଛାଡ଼ି ଦଉନ୍। ଆପଣଙ୍କର କୌଣସି ଅଧିକାର ନାଇଁ ନା ଏନ୍ତା ଜବ୍ରେ ବସବାର, ଯିଏକି ଲୋକକେ ଉତ୍ତର ଦେଇ ନି ପାରେ। ଆଉ ଆପଣ କୌଣସି I mean, କୌଣସି ହିସାବରେ ବି ନିବେଶ ଦାଦା କି ଯିଏ ବି ସମାଜର ମଙ୍ଗଳ କରୁଛେ, ତାର୍ ମୁହଁ ବନ୍ଦ ନି କରିପାରନ୍। ଉଲ୍ଟି ଆପଣଙ୍କର ମନେ ଯେନ୍ ଚୋରର ଭାବନା ଅଛେ, ଯେନ୍ କରପ୍ସନର ଭାବନା ଅଛେ, ଯେନ୍ କେନ୍ତା କରି ଖାଇ ପିଇକିନା ଲୋକର ଅଧିକାରକେ ଶୋଷଣ କରମୁ ବୋଲି ଭାବନା ଅଛେ, ସେ ଚିନ୍ତାଧାରାକେ ଛାଡ଼ିକିନା କେନ୍ତା କରି ସମାଜର ମଙ୍ଗଳ କରବେ, ସେ ଜିନିଷ୍ ଲାଗି ଆଗକେ ପାଦ୍ ବଢ଼ଉନ୍। ଦେଖବେ ଆପଣଙ୍କର ପ୍ରତି ଯେନ୍ ଫିଲ୍ ହଉଛେ କି ନାଇଁ, ଆପଣଙ୍କର ପ୍ରତି ଖରାପ ବ୍ୟବହାର ହଉଛେ, ସେ ଜିନିଷଟା ଲୋକ୍ ଆପଣଙ୍କୁ କେନ୍ତା କରି ସମ୍ମାନ ଦେବେ ଦେଖବେ। ଆପଣଙ୍କର ଏନ୍ତା ଅଧିକାରୀ ମାନେ ଏକା, ଯେନ୍ ମାନେ କି ସମାଜରୁ ବହୁତ ସାରା ସମ୍ମାନ ପାଇକିନା ଆଗକେ ବଢ଼ିଛନ୍, ଆପଣ ନିଜେ ବି ଦେଖିଥିବେ। ଆଉ ଆପଣଙ୍କର ଯେନ୍ ଆଜି ଆପଣଙ୍କୁ ଯେନ୍ ଡିସରେସ୍ପେକ୍ଟ ହଉଛେ, ଯେନ୍ କାଣ୍ଡ ଆପଣମାନେ କରୁଛନ୍, ସେ ଜିନିଷ୍ ଲାଗି କିଏ ଦାୟୀ ନି ସେ, ଆପଣମାନେ ଏକା। ସୋ ଇଟ୍ ବେଟର୍ ହେବା କି ଆପଣ ସମାଜର ମଙ୍ଗଳ ଲାଗି କେନ୍ତା କରି ଆପଣ ଷ୍ଟେପ୍ ନଉନ୍, ଦେନ୍ ଆପଣଙ୍କୁ ବାଧ୍ୟ ଏକା ରେସ୍ପେକ୍ଟ ମିଲବା। ରେସ୍ପେକ୍ଟ ମାଗବାକେ ନି ପଡ଼େ, ଆମେ ମାନେ ଆପଣଙ୍କୁ ବାଧ୍ୟ ରେସ୍ପେକ୍ଟ ଦେମୁ, ଯେତେବେଲେ ଆପଣ ସମାଜର ମଙ୍ଗଳ କରବେ। ଆଉ ଯେତେବେଲେ ଆପଣ ସମାଜର ମଙ୍ଗଳ କରବେ, ଆପଣଙ୍କର ପଛାଡ଼େ ବି 100 ଲୋକ୍ ବାହାରିକିନା, 200 ଲୋକ୍ ବାହାରିକିନା କହେବେ କି ନାଇଁ, ବିଡିଓ ସାର୍ ରାଇଟ୍ ଅଛନ୍, ଆଜି ରିପୋର୍ଟର ଭାଇ ଭୁଲ୍ ଅଛନ୍ ବୋଲିକିନା। କିନ୍ତୁ ଆପଣମାନେ ଯେନ୍ କାଣ୍ଡ କରୁଛନ୍, ଯେନ୍ ଭୁଲ୍ କରୁଛନ୍, ସାଧାରଣ ଲୋକେ ଯେନ୍ ମିସବିହେଭ୍ କରୁଛନ୍, ସେ ଜିନିଷ୍ ଲାଗି ଏକା ଆମେ ଗୋଟେ ସାଧାରଣ ନ୍ୟୁଜ୍ ରିପୋର୍ଟରକେ ବି ସପୋର୍ଟ କରୁଛୁଁ, ବିକଜ୍ ସେ ରାଇଟ୍ ଜାଗାରେ ଅଛନ୍ ଆଉ ଆଜି ଆପଣ ରଙ୍ଗ ଜାଗାରେ ଅଛନ୍। Thank you so much to all of you. ଆଗକେ ଯିଏ ବି ସମାଜର ମଙ୍ଗଳ କର୍ମା, ସବୁ ଭାଇମାନେ ଆଗକେ ଆସୁନ୍, ତାକେ ସପୋର୍ଟ କର୍ମା। କାଁ କରିକି ଆଜି ମୋର୍ ପ୍ରୋବ୍ଲେମ୍ ହେଇଛେ ବେଲେ ଆଗକେ ଆପଣଙ୍କର ବି ପ୍ରୋବ୍ଲେମ୍ ହେବା। ଆଜି ମୋର୍ ଶୋଷଣ କରଛନ୍ ବେଲେ ଆପଣଙ୍କର ବି ଶୋଷଣ କରବାକେ ପ୍ରଶାସନ ବାଲେ କେବେ ପଛକେ ନି ଉଠନ୍। କାଁ କରିକି ଏମକୁ ଯେତେ ବି ଦରମା ମିଲୁ, ଏମାନେ ଯେତେ ବି ଦରମା ମିଲୁ, ଉପରିଆ ପଇସା ଯେତେ ବି ଖାଉନ୍, ଏମାନେ କେଭେ ନି ସୁଧରନ୍। ଯେ ଏମକୁ ଯଦି ସୁଧରିବାର ଥିଲେ ବହୁତ ଦିନ ସୁଧରିତେନ। ଏମକର ମନେ ଯେନ୍ ପାପର ଭାବନା ଅଛେ, ଯେନ୍ ଲୋଭ ଅଛେ, ଗ୍ରିଡି ଯେନ୍ ଗୁଣଟା ଅଛେ, ଏମାନେ କେଭେ ବି ଚେଞ୍ଜ ନି ହେଇପାରନ୍। ସେଟା ସିଭିଲ୍ ସର୍ଭେଣ୍ଟସ୍ ହେଲେ ବି, ସବକର କଥା ନି କୁହାଯିବା, ବଟ୍ କିଛି ଅଧିକାରୀ ଅଛନ୍, ଆପଣ ବି ବହୁତ ଭଲସେ ଜାନିଛନ୍। Thank you so much to all of you. Video ଭଲ ଲାଗଲେ ସବସ୍କ୍ରାଇବ୍ କରବେ ଆଣ୍ଡ ଯିଏ ବି ସମାଜର ମଙ୍ଗଳ କରବା ତାକେ ସପୋର୍ଟ କରବେ। Thank you, good night.